ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛେ। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲ୍ ହେଇକି ଥିବେ। ତ ମୁଇଁ ଗାଧି ଗୁଧି ସାରଲି ନା, ଆଜି ମୁଇଁ ରନ୍ଧା ଘରରୁ ହିଁ ଭିଡ଼ିଓ ଷ୍ଟାର୍ଟ କରୁଛେଁ, କାରଣ ମତେ ବହୁତଟେ କାମ ଅଛି। ପହିଲା ତ ମୁଇଁ ପକୋଡ଼ି ବନାମି, ତାପରେ ଚଟନି ବନାମି, ତାପରେ ଚାହା ବନାମି। ସମସ୍ତେ ଜାନିଛନ୍ ମୋର୍ ମଝିଆ ବାପା ଆଇସଛେ ବୋଲିକରି, ତ ସେଥିର୍ଲାଗି ତ ବେଶୀ କଥା ନାଇଁ ହୁଅନା, ଚାଲନ୍ ଭିଡ଼ିଓରେ ଭଲସେ ପୁରା ଆପଣମାନଙ୍କ ସାଙ୍ଗେ କଥା ହେମି। ଯେହେତୁ ଆମ ମଝିଆ ବାପା ଆସିଛେ, ତ ପହେଲା ତ ଆମର୍ ଗାଁ ଗହଲିରେ କାଣା ପହେଲା ବନସି? ବନସି ଏଖା ପକୋଡ଼ି। ତ ମୁଇଁ ପହେଲା ବନଉଛେଁ ପକୋଡ଼ି। ଆରୁ ଇନ ମିର୍ଚା ଟିକେ, ପିଆଜ୍ ଟିକେ କାଟି କରି, ଲେସିଙ୍ଗା ପତର୍ ନାଇଁ ନା, ତ ଲେସିଙ୍ଗା ପତର୍ ନାଇଁ ଦିଏଁ। ଆରୁ ମୁଇଁ କିନି ତେଲ୍ ଖୁଜୁଥିନି ହେତ୍କି ବେଲୁ, ଲେକିନ୍ ଆୟୁ କିନି ସେ ତେଲ୍ କେ କାଢ଼ି ନେଇ, ବେଟି ନେଇ କରି ତଲେ ଖୁରି ଗିନା ସାଙ୍ଗେ ରଖିଦିଛେ। ଯଦି ହେ ତେଲ୍ଟା ଯଦି ପଡ଼ି ଯାଇଥିତା, ତେଲ୍ ବି ଯାଇଥିତା, ଖୁରି ଗିନା ବି ଅବସ୍ଥା ହେଇଥିତା। ତ ସେ ଚାହା ବନାସି କିନି ସବୁଦିନ ଉଠିକରି। ତ ସେ ଚାହା ବନେଇ କରି ପିଇ କରି ଗଲା ନା, ମୁଇଁ ଖାଲି କିନି ଅଲଗ୍ ଫେର୍ ଚାହା ବନାମି, ଫେର୍ ଏନ୍ତା ପକୋଡ଼ି ବନାମି। ତ ଏନ୍ତା ବାକି ଦିନ କିନି ମୁଇଁ କାଣା କରସି ଜାନିଛନ୍? ସବୁ ପେଷ୍ଟ ବନାସି ଆରୁ ମସ୍ତ ବନାସି, ସେଟା ବହୁତ ଟେଷ୍ଟି ଲାଗ୍ସି। ତ ଆଏଜ୍ ରସୁଣ୍ ଥିଲା, ଅଦା ନାଇଁ ଥିଲା, ତ ହେଥିର୍ଲାଗି ମୁଇଁ ବସ୍ ପିଆଜ୍ ମିର୍ଚା ଟିକେ କାଟିଦେଲି। ଛୋଟ୍ ଛୋଟ୍ କରି ମିର୍ଚା କାଟି ଦେଇଛେଁ ଆରୁ ଲମ୍ବା ଲମ୍ବା କରି ପିଆଜ୍ କେ କାଟି ଦେଇଛେଁ। ତାପରେ ବେସନ୍ ଆମେ ଯେତେ ଖାଏମୁ ସେ ହିସାବରେ ବନାମି। ତ ବହୁତ ସାରା ନାଇଁ ବନା ହେ। ତ ବସ୍ ସେଟା ଥିଲା କଥା। ଆରୁ ଯେନ୍ ଆମର୍ ଝରକା ସାଇଡ଼୍ରେ କିନି ମେଲା ଅଛି କିନି, ତ ରାନ୍ଧି ବାଢ଼ି ସାରଲା ପରେ ସେନ ମୁଇଁ ବସ୍ତା ଗୁଟେ ଢାକି ଦେସି। ସକାଲୁ ଉଠଲେ ଫେର୍ ଉଘ୍ରାସି ବଲ ତ, ଯେତେବେଲେ କି ମୁଇଁ ରନ୍ଧା ରୁନ୍ଧି କରସି, ଦିନେ ହଉ ରାତି ହଉ, ରାନ୍ଧି ସାରଲା ପରେ ମୁଇଁ ଢାକି ଦେସି। ଆରୁ ଯେତେବେଲେ ତକ୍ ହେନ ଜାଲି ନାଇଁ ପିଟମି କିନି, ସେତେ ଦିନ ତକ୍ ତ କରବାକେ ପଡ଼ବା ହେନ୍ତା। ଜାଲି ପିଟଲା ପରେ ବି ହେନ୍ତା କରମି ବଲ ତ, ଜାଲି ଭିତରୁ କେନ୍ ବାଏଲ୍ ମୁଠେ ନାଇଁ ଫିକି ଦିଏ କାଁ କହ। ତ କବାଟ୍ ତ ଲଗାବାର୍ ହେସିୟତ୍ ନାଇଁ ନା, ଲେକିନ୍ ଜାଲି ତ ପିଟି ପାରମି, 200-250 ଟଙ୍କା ପଡ଼ବା। ତ ମୁଇଁ କେନ୍ ଆଡ଼େ ବାହାରକେ ନାଇଁ ଯିବାର୍, ସେଥିର୍ଲାଗି ନାଇଁ କରବାର୍। ତ ହେଦିନ ମହାଲିଙ୍ଗ୍ ଯାଇଥିନି, ତ ମହାଲିଙ୍ଗରେ ବସ୍ 5-10 ମିନିଟ୍ ବସ୍ ଅଟକିସି, ସେତ୍କି ଭିତରେ ଯେତେ ହେଲା ହେତ୍କି କନି। ତ ଫେର୍ ଯଦି କେବେ ବାହାରକେ ଯିମି ବେଲେ ସେବେ ଆନିକରି ଆସ୍ମି। ତ ସେଟା ଥିଲା କଥା। ଆରୁ ଯଦି ଜାଲି ପିଟଲେ କିନି, ସପୁର୍ ଜାଲି ଟିକେ ପିଟମି, ତ ସେ ଆଡ଼ୁ ଖରା ଟିକେ ବି କମ୍ ଆସ୍ବା। ବହୁତ ଖରା ଆସୁଛେ, ପୁରା ଡାଇରେକ୍ଟ ଖରା କିନି ଆମର୍ ରନ୍ଧା ଘରେ ପଡୁଛେ, ଯେନ୍ଟା କି କହେସନ୍ ଯେ ଶୁଭ ହେସି, ଯଦି କିନି ଖରା କିନି ରନ୍ଧା ଘରେ ପଡ଼ଲେ ପରେ ଶୁଭ ହେସି। ହେନ୍ତା ମୁଇଁ ଶୁନିଛେଁ ବଲ ତ, ହେଥିର୍ ଲାଗି କହୁଛେଁ। ମୁଇଁ ବି ନାଇଁ ଜାନେ ହେସି କି ନାଇଁ ହୁଏ ଯେ। ତ କଢ଼େଇରେ ତେଲ୍ ବସେଇଦେଲି, ଆର୍ ଏବେକା ଇଟା ଛାନବାର୍ ମୁଇଁ ଷ୍ଟାର୍ଟ କରମି। ପହେଲା ପହେଲା କିନି ମୁଇଁ ପକୋଡ଼ି ବନେଇ ନାଇଁ ଜାନୁଥିଲି, ଲେକିନ୍ ଏବେ କିନି ମୁଇଁ ଜାନସି। ଆର୍ ଯେନ୍ତା ହେଲେ ବି ଭଲ୍ ହିଁ ଲାଗ୍ସି କହ, ଟେଷ୍ଟ ଲାଗୁଥିବାର୍ ଅଛେ, ଆର୍ ପକୋଡ଼ି ସିଝିକରି ଲାଲ୍ ହେଇଥିବାର୍ ଅଛେ, ବାକି କିଛି ନାଇଁ ସେ। ତ ମୁଇଁ କିନି ବନେଇ ନାଇଁ ଜାନୁଥିଲି, ଗୁଟେ ଗୁଟେ କରି, ଗୁଟେ ଗୁଟେ କରି ବନା ହେ। କେବେ ବନେଇ ନାଇଁ ଥିଲି କିନି ଆମର୍ ଘରେ ମୁଇଁ ଏନ୍ତା ପକୋଡ଼ି ଫକୋଡ଼ି ଏନ୍ତାଟା ମୁଇଁ କେବେ ବି ନାଇଁ ବନେଇଥିଲି ବଲ ତ। ଗୁଲଗୁଲା ବନେଇଥିଲି, ଲେକିନ୍ ଯେନ୍ଟା ବରା କହେସନ୍, ତ ଗହମ ବରା ଯେନ୍ଟା କହେସନ୍ କେ, ଲେକିନ୍ ଏନ୍ତା ମୁଇଁ ନାଇଁ ବନେଇଥିଲି, ପକୋଡ଼ି କେବେ ନାଇଁ ବନେଇଥିଲି, ତ ଜାନି ବି ନାଇଁ ଥିଲି। ଶାଶ୍ ଘରକେ ଗଲା ପରେ କେତେ ସାରା ଜିନିଷ୍ ଶିଖି ଯାଏସନ୍ ନି। ତ ମୋର୍ ଜଣେ ନି, ଏନ୍ତା ଦୁଇ ଚାରି ଜଣ ଏନ୍ତା କହୁଥିଲେ, ମୁଇଁ ଗୁଟେ ଭିଡ଼ିଓରେ କହିଥିଲି ଯେ ଲୋକମାନେ ବହୁତ ମତଲବୀ ଥିସନ୍ ଆରୁ ନିଜର ମତଲବ ଲାଗି କଥା ହେସନ୍ କି ନିଜର ଏନ୍ତା କାମ୍ ସରିଗଲେ କିନି ବସ୍ ଖାଲି କିଛି ଭ୍ୟାଲ୍ୟୁ ନାଇଁ ରଖନ୍। ଆର୍ ଆମେ ଗରିବ୍ ଲୋକ୍ ହେ, ମତେ ଗୁଟେ ୟୁଟ୍ୟୁବର୍ ବୋଲିକରି ମୋର୍ ସାଙ୍ଗେ ସାଙ୍ଗ୍ ନାଇଁ ହେବ, ମତେ ବୋଲିକରି ସାଙ୍ଗ୍ ହେବ, ଏନ୍ତା ବୋଲିକରି କହିଥିନି। ତ ଗଲତ୍ ୱେରେ କିଛି ନାଇଁ ନେବ ବଲ ତ, ସେଟା ମୁଇଁ କିଛି ଗଲତ୍ ଏନ୍ତା ନାଇଁ କହିଥିଲି କି ମୋର୍ ସାଙ୍ଗେ କଥା ନାଇଁ ହୁଅ କି ଏନ୍ତା କିଛି ଇ ଜିନିଷ୍ ମାନେ ନାଇଁ କହିଥିଲି। ମୁଇଁ ଖାଲି ଏତ୍କି କହିଥିଲି ଯେ ଲୋକ୍ କିନି, ପହେଲା ତ ଦେଖ ମୁଇଁ ୟୁଟ୍ୟୁବର୍ ବୋଲିକରି ସଙ୍ଗ୍ ହେସନ୍, ଲାଷ୍ଟକେ କିନି ଗରିବ୍ ଲୋକଟେ ବୋଲିକରି କିନି ଲାଷ୍ଟକେ ନଫରତ୍ କରସନ୍। ତ ମହାଜନ୍ ଗରିବ୍ ଦୁନିଆରେ ସଭେ ଥିସନ୍ ବଲ ତ, ଲେକିନ୍ ହେନ୍ତା କଥା ମାନେ ସେଦିନ ମତେ ସୋର୍ ଆସିଥିଲା, ତ ହେଥିର୍ ଲାଗି କିନି ମୁଇଁ ହେନ୍ତା ବୋଲିକରି କହିଥିଲି ଯେ ମତେ ମୁଇଁ ବୋଲିକରି ଭଲ୍ ପ, ମୁଇଁ ଗୁଟେ ୟୁଟ୍ୟୁବର୍ ବୋଲିକରି ମତେ ଭଲ୍ ନାଇଁ ପ, ଆରୁ ମୁଇଁ ମହାଜନ୍ ଲୋକ୍ ନାଇଁ ସେ, ମୁଇଁ ଗରିବ୍ ଲୋକଟେ ବୋଲିକରି ହେନ୍ତା ମୁଇଁ କହିଥିଲି। ତ ହେନ୍ତା କିଛି ଗଲତ୍ ୱେରେ ନାଇଁ ନେବ। ଆରୁ ଦେଖ, ମୁଇଁ କିନି ଫୋନ୍ ନମ୍ବର୍ ତ ନାଇଁ ଦେଇପାରେ, ଲେକିନ୍ ମୁଇଁ ଯାହାର୍ ସାଙ୍ଗେ ବି ମିଶସି, ଯେନ୍ ମାନେ ବି ମୋର୍ ସାଙ୍ଗେ କଥା ହେଇଛନ୍, ସମସ୍ତେ ବହୁତ ଭଲସେ ଜାନିଛନ୍ ଯେ ମୁଇଁ ପୁରା ଫ୍ରି ମାଇଣ୍ଡର ଟୁକେଲ୍ଟେ ହେ। ମୋର୍ ମନରେ କିଛି ବି ମୁଇଁ ନାଇଁ ରଖେଁ। ତ ଯଦି ମୋର୍ ଭିଡ଼ିଓ ଯଦି ଦେଖୁଛ, ପ୍ଲିଜ୍ ଇନ ତଲେ କମେଣ୍ଟ ଗୁଟେ ଗୁଟେ କରିଦେବ। ତ ମୁଇଁ ଯାହାର୍ ସାଙ୍ଗେ ବି ଇନଷ୍ଟାରେ କଥା ହେଇଛେଁ କି ଯାହାର୍ ସାଙ୍ଗେ ମୁଇଁ କଲ୍ରେ ବି କଥା ହେଇଛେଁ, ହ୍ୱାଟ୍ସଆପ୍ରେ ବି କଥା ହେଇଛେଁ, ମୁଇଁ ପୁରା ଫ୍ରି ମାଇଣ୍ଡର ଲୋକଟିଏ, ଆରୁ ମୁଇଁ ପୁରା ଖୁଲାଖୁଲି କଥା ହେସି। କେବେ ବି ମନ୍ ଭିତରେ କାହାର୍ ପ୍ରତି କିଛି ନାଇଁ ରଖେଁ। ରଖେଁ ବଲ ତ। କିଛି ଲୋକ୍ ଥିସନ୍ ଯେ କିନି ମନ୍ ଭିତରେ କିଛି ରଖିଥିସନ୍ ଆରୁ ଉପରେ ଉପରେ କିଛି ଦେଖେଇ ହେସନ୍, ତ ମତେ ହେନ୍ତା ଲୋକକେ ବିଲକୁଲ୍ ଭଲ୍ ନାଇଁ ଲାଗେ। ତ ହେଟା ମାନେ ସବୁ ମୁଇଁ ହେଦିନ ହେଟା କହିଥିଲି, ତ ହେନ୍ତା କିଛି ଗଲତ୍ ୱେରେ ନାଇଁ ନେବେ, ଗଲତ୍ ମତଲବ୍ ନାଇଁ ବାହାର୍ କରବେ ଯେ ଆମେ ମତଲବ୍ ଲାଗି ଖାଲି କଥା ହେବାର୍ ଲାଗି ଚାହୁଁଛୁଁ କେଁ ବୋଲି। ତ ଏବେ ରିସେଣ୍ଟ ମୁଇଁ ଯାଇଥିନି, ଯେନ୍ଟା ସାବିତ୍ରୀ ସତ୍ୟବାନର ଗୁଟେ ପ୍ରୋଗ୍ରାମ୍ ଥିଲା, ଲେକିନ୍ ସେନ କିନି ଦେଖ କିଏ ବି, ସମସ୍ତେ କିନି ଆମେ ଭଲ୍ ମିଶଲୁ, କଥାବାର୍ତ୍ତା ହେନୁ, ଲେକିନ୍ ଗୁଟେ ଜିନିଷ୍ ଆମର୍ ଭିତରେ ନାଇଁ, ନମ୍ବର ଏକ୍ସଚେଞ୍ଜ, ଜାନିଛ? ସେନ ଅନୁ ନାନୀ ଆସିଥିଲେ, ଚୁମକି ନାନୀ ଆସିଥିଲେ, ଆରୁ ବି ୟୁଟ୍ୟୁବର୍ ମାନେ ଆସିଥିଲେ, ଲେକିନ୍ ଆମେ ନମ୍ବର ଏକ୍ସଚେଞ୍ଜ ନାଇଁ କରିଥିନୁ, ଜାନିଛ? କାଣା କହେମି? ତାପରେ ଚାହା କିନି ଟିକେ ବାକି ଥିଲା, ଯେନ୍ଟା କି ଢଲି ଗଲା, ତ ମୁଇଁ ଏବେକା ଫେର୍ ଟିକେ ଚାହା ବନାମି। ଆରୁ ବହୁତ ନାଇଁ ବନା ହେ ବଲ ତ, ଆମର୍ ଲାଗି ଏଖା, ମଝିଆପା ଆର୍ ମୋର୍ ଲାଗି ବନାମି। ଆୟୁ ତ ଚାହା ପିଇକରି ଅଲରେଡ଼ି ଯାଇ ସାରିଛେ। ତ ପକୋଡ଼ି ବି କିନି ହେନ୍ତା ହିସାବରେ ହିଁ ବନାମି, ଯେନ୍ତା କି ସବୁ ଲୋକକେ ହେବା ଆର୍ ବହୁତ ସାରା ନାଇଁ ବଞ୍ଚବା, ନାହେଲେ ଖୁବ୍ ବଞ୍ଚି ଯାଏସି। ବେସନର ବରବାଦି, ତେଲର ବରବାଦି, ଗ୍ୟାସ୍‌ର ବରବାଦି, ଟାଇମ୍‌ର ବି ବରବାଦି। ତ ହେଥିର୍ ଲାଗି ତାପରେ ଇଟା ଟିକେ ଭଲସେ ଖଲଖଲେ ଦେନି ସସ୍ପେନ୍‌କେ, କାରଣ ପଡ଼ି ଯାଇଥିଲା କିନି। ତାର୍ପରେ କିନି ମୁଇଁ ଚାହା ବନାମି ଏବେକା। ତ ଅଦା ବାଲା ଚାହା ମତେ ଭଲ୍ ଲାଗ୍ସି, ମୋର୍ ମାଇଣ୍ଡ ପୁରା ଫ୍ରେଶ୍ ହେଇଯାଏସି, ଲେକିନ୍ ଆମର୍ ଥି ଅଦା ନାଇଁ ନା, ତ କାହିଁରୁ ଅଦା ବାଲା ଚାହା ବନାମି? ତ ଖୁରିଗିନାକେ ବି ଧୁଇ ଆନମି। ପହେଲା ତ ଚାହା ଟିକେ ବନେଇ ଦେସି। ପକୋଡ଼ି ବନାବାର୍ ଭିତରେ ମୁଇଁ କେତେ କାମ୍ ବି କରି ପକେଇଛେଁ ଯେ କିଜାନି, ଜାନିଛ, ଘରକେ ବାହାରକେ, ଘରକେ ବାହାରକେ ହେଇ ହେଇ କରି। ତ ଇନ ଲାଇଟ୍ ଉକିଆ ଦିଶୁଛେ କି ନାଇଁ ଦିଶୁଛେ ବୋଲିଥିନି, ତ ଦିଶୁଥିଲା ବେଲକେ ଫେର୍ ଥେଇ ଦିଅ ବେନି। ତ ଇନ ଦୁଆର୍, ଇ ଯେନ୍ ଇନ ଯଦି ରାନ୍ଧଲେ କିନି ମତେ କିନି ସ୍କ୍ରିନ୍‌କେ ବାର୍ ବାର୍ ଦେଖବାକେ ପଡ଼୍ସି, କାଏଁଥିର୍ ଲାଗି ଜାନିଛ? ସେ କେତେବେଲେ କିନି ବେଶୀ ଟିକେ ପାୱାର୍ ଦିଶସି, ତ କେତେବେଲେ କମ୍ ପାୱାର୍ ଦିଶସି। ତ ହେଥିର୍ ଲାଗି କିନି ମତେ ସବୁଦିନ୍ ଦେଖବାକେ ପଡ଼୍ସି ଯେ ଇନ କେନ୍ତା ଆସୁଛେ ଖରାଟା ବୋଲି। ତାର୍ପରେ କଢ଼େଇକେ ଟିକେ ଜଷ୍ଟ ଟିକେ ସାଇଡ୍ କରି ଦଉ ଦଉକେ ମୋର୍ ହାତେ ନା ଡସେଇ ହେଇଗଲା। ସେ ଟୁଆଲ୍‌ଟା ଛୋଟ୍‌ଟା କିନି, ତ ହେଥିର୍ ଲାଗି ଗୁଟେ ପୁଛବାର୍ ଲାଗି ରଖିଛେଁ, ଆର୍ ଗୁଟେ ଭାତ୍ ତୁନ୍ ଉତରାବାର୍ ଲାଗି ରଖିଛେଁ ବଲ ତ, ଦୁଇଟା ଛୋଟ୍ ଛୋଟ୍ ଟୁଆଲ୍ ରଖିଛେଁ। ଆରୁ ଇନ ତାପରେ ଆସିକରି ମୁଇଁ ଚୁଆଁ ଶାଲ୍‌କେ, ନଦୀର୍ ପେନ୍ ଆସିଥିଲା ନା, ପେନ୍ ଟିକେ ନେଇଯିମି ଆର୍ ସାଙ୍ଗେ ଖୁରିଗିନାକେ ବି ଧୁଇ ପକାମି। ଆମେ ଘରେ ଥିଲେ ତ କିଛି କଥା ନାଇଁ ସେ ବଲ ତ, ମୁଇଁ ସକାଲରଟା ସବୁ ମିଶେଇ କରିବି, ବେଲବୁଡ଼ାକେ ଧୁଇମି। ଲେକିନ୍ ଆମ ମଝିଆପା ଆଇଛେ ବେଲକେ କିନି ମତେ ଖରାପ୍ ଲାଗ୍ସି, ଜାନିଛ? ଆମର୍ ଘରକେ କେନ୍ ଲୋକଟେ ଆସିଥିଲେ ମତେ ଖରାପ୍ ଲାଗ୍ସି ଯେ ନାଇଁ କେଁ ଏନ୍ତା ନାଇଁ କେଁ ଖୁରିଗିନା ମନ୍‌କେ ସବୁ ରଖିଥିବ କି ଏନ୍ତା ଅବସ୍ଥା କରି ପଡ଼ିଥିବା, ତ ହେନ୍ତା ସବୁ। ତ ବାର୍ ବାର୍ ଯେତେବେଲେ ମୁଇଁ ପେନ୍ ଛିନୁଛେଁ, ସେତେବେଲକେ କିନି ଫେର୍ ଆର୍ ବାର୍ ବାର୍ ସେ ପାଇପ୍‌ଟା ପଡ଼ି ଯାଉଛେ, ଜାନୁଛ? ମତେ ପୁରା ରାଗ୍ ଲାଗି ଯାଇଥିଲା ନା, ପାଏନ୍ ଛିନି ନାଇଁ ହଉଛେ ବୋଲିକରି। ତାର୍ପରେ ଉପରେ ନା ଯେତେବେଲେ ଢକନ୍‌କେ ଦେଇଦେନି, ହେତେବେଲକେ ପାଏନ୍ ଆରାମସେ କରି ଛିନି ହେଲା। ତ ଖୁରିଗିନାକେ ବି ଧୁଇ ଧୁଆ କରି ମୁଇଁ ନେଇ ଯାଏସି ଘରକେ, ଚାହା ପିଇମା ଫିର୍। ତ ଇନ କିନି ଆସ୍ଲି ମୁଇଁ ଘରକେ ଆରୁ ଆମ ବାପାକେ ଦେଇଦେସି, ଅଂଶିକାକେ ଦେଇଦେସି। ତ ଅଂଶିକାକେ ପଠାଲି ଯେ ଯା ତୋର୍ ଦଦାକେ ଧରି ଆନବୁ ବୋଲିକରି। ତ ବାପା କିନି, ମାନେ ମୋର୍ ଶଶୁର୍ ଜି, ହେଟା କାହିଁ ଯାଇଥିଲେ ନା, ତ ଚାହା ପିଇବାର୍ ଲାଗି ଡାକଲା ବେଲକେ। ତ ଆର୍ କାଣା, ତ ଆମେ ବସ୍ ଖାଲି ଚାହା ପିଇମା। ତ ଚାହା ବି ଇଆଡ଼େ ହେଇଯାଇଥିଲା ନା। କାହିଁ ଗୁଟେ ଗାଁ ଯିବାର୍ ଥିଲା ବଲ ତ, ମୁଇଁ ଜଲ୍ଦି ବନାଲି, ଫେର୍ ବି 7 ବଜେ ତକ୍ ସରିଥିଲା ନା, ଫେର୍ ବି କାହିଁ କେନ୍ ଗାଁ ଗୁଟେ ଯାଇଥିଲେ ନା। ତ ଇନ ଆମ ବାପାକେ ଦେଇଦେନି, ଆର୍ ଆମ ବାପା କିନି ଚଟନିର ତାରିଫ୍ କରିଥିଲେ। ଏଇଟା ସେ ପୁତନା ଅରଗର ଯେନ୍ ପତର୍‌କେ ବନେଇଛେ ଚଟନି ବାଗି ଲାଗୁଛେ ବୋଲିଥିଲା। ଆର୍ ଏକ୍ଚୁଆଲି ଲାଗୁଥିଲା ଟେଷ୍ଟି, ଜାନିଛ, ଆଜି ଚଟନିଟା। ଜର୍ ଛାଡ଼ଲା ଧନ। ବଜାର ସେ କେନ୍ତା ଯିବୁ ତୋ ଦଦା ସାଙ୍ଗେ? ଯା, ଏଛେନ୍ ପକୋଡ଼ି ଖାଇଛୁ, ଯା ଓଷ ଆନବୁ ଟିକେ ଖାଇଦେମୁ। ଖାଇଦେବୁ ତୁଇ। ୟେସ୍। ଜର୍ ନାଇଁ ଛାଡ଼ଲେ କେନ୍ତା ସେ ଯିବୁ? ଗୋଟେ ଖାଇଦେ। ବାଘ ଢକ୍ କରି ଖାଇଦେଲା ରେ। ଇସ୍। କେନ୍ ଟିକେ ଯିବାର ତିଆରି କରୁଛ ଗୋ? ବଦାଲ ଦିବ। ବଜାର। ତମକେ ଏଛେନ୍ ଜଷ୍ଟ ଜର୍ ଆନୁଥିଲା କେଁ ଯେ? ହେଁ? ଟ୍ରିଙ୍ଗ, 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 ଟ୍ରିଙ୍ଗ। ଉଫ୍, ବଜାରର ନାଁ ତେ ଜର୍ ଛାଡ଼ି ଯାଉଛି ରେ, ମରିଯିବ। କେଡ଼େ କେଡ଼େ ବେମାର୍ ଛାଡ଼ି ଯାଏସି ବୁଲି ଯିବାର ନାଁରେ, ଆର୍ ଇଟା କାଣା ଏ? ଜର୍ କାଣା ଏ ନେ ଧନ? ଜର୍ କାଣା ଏ? ଜର୍ ବି ଭାଗି ଯିବା। ଦେଖା ମୁହଁ ଟିକେ ଇଆଡ଼େ। ପାଉଡର ଲଗଉ। ଦିହେଁ ଚଟ୍ କରୁଛେ ବାକି। ବଜାର ଯିବାର ନାଁରେ ଯେନ୍ ବୋତ୍ରେ ଉସତ ହେଇକରି ବାହାରି ଦିସି ଯେ କହ ନାଇଁ। କାଣା କାଣା ଘିନବୁ ନୁ? ମରିଯିବ। ରାଏତ୍ ଭର୍ ଆଜ୍ ପୁରା ନାଇଁ ଶୁଇବାର୍, ଚଟ୍ କରୁଛେ ଯେ। ମୋର୍ ଆଗ୍ରେ ତାର୍ ହାତ୍ ଗୋଡ଼୍ ଲଦି ଦେଲେ ଯେନ୍ତା ତପି ଯାଉଥିଲା ଯେ ନେ। ସେ ଘୁରା ଦିଶୁଛେ ମୋର୍। ଏଛେନ୍କେ ହସ୍ପିଟାଲ୍କେ ଯିମା। ଆର୍ ଗୁଟେ ଅସ ଆନମା। ଢକ୍ କରି ପିଇଦେବୁ। ମିଠା ଅସ ଆନବୁ। କାର୍ ସାଙ୍ଗେ ଯିବ ନ ବଜାର? ବଜାର? ଆମ କାକା ସାଙ୍ଗେ। ତୋର୍ ବାପାକେ ଦେଖଲେ ଶାଗ୍ ସୁଗା ଦୁଇଟା ଘିନି କରାବୁ, ଡାଲ୍ ଶାଗ୍। ଭାଜି, ମୂଲା କିଛି ଥିଲେ। ଆମ ବାପା, ଭାଜି ମୂଲା ଆନମି କେ? ହଇ, ଡାଲ୍ ଶାଗ୍ କେନ୍ଟା ଆନବ? ମା, ଆମ ବାପାକେ 50 ଟଙ୍କା ମାଗମି ଗୋ। ସେ କଲହର ଘିନବାର୍ ଲାଗି। କଲହର ନାଇଁ ଘିନବୁ ନା ମା। ନାଇଁ। ଆଚ୍ଛା, ଆୟୁ ଘିନଲେ ତ ଦେବା ନାହିଁ। ନାଇଁ। ତାର୍ ଫୁଲି ହେସନ୍ ରେ ଲୋ। ଚାଲ, ଚାଲ, ଯା। ବାପାକେ ହେନୁନ୍ କଲହର ଗୁଟେ ଘିନି ମଗାମି। ଆର୍ ସେ ବଜାର ଯାଇଛେ, ଶାଗ୍ ତୁନ୍ କାଣା ଆନଲ କେନ୍ ଡାଲ୍ ଡୁଲା? ଭାଇ ଆନିଛେ ଯେ। ସେ ଅଂଶିକା ସାଙ୍ଗେ ଯାଇଛେ। ବୁଆରେ। ଏ ଯେତ୍କି ଜଲଦି ସେଟା ବି ବଜାର ସାମାନ ନି ମିଲିଥିବା, ମତେ ଡାଉଟ୍ ଏ। ପଇସା ହେଲେ ସାମାନ ମିଲବା। ଯେ ସେ ଭଗବାନ ଜଗନ୍ନାଥ ବି କିନି, ସେ ବରଂ ଦୁନିଆକେ ଚଲଉଥାଉ, ଦୁନିଆକେ ପୋଷୁଥାଉ, ଲେକିନ୍ ସେ ବି କିନି ମେହେଜିର୍ ତଲିଆ, ଜାନିଛ? ଯେତେବେଲେ ଲକ୍ଷ୍ମୀ ଛାଡ଼ି କରି ଗଲା ଯେ ନେଇ କେଁ, ସେ ଭଗବାନକେ ବି ବାର ଦ୍ୱାର ବୁଲବାକେ ପଡ଼ିଥିଲା। ତମେ ତ ଫିର୍ ବି 11,000 ଗାଡ଼ି ଯାଉଥିଲେ। ଭାଗ, ଭାଗ, ମୁଇଁ ନାଇଁ ଯା। ମୁଇଁ ନାଇଁ ଯା, ମା କସମ ନାଇଁ ଯା ମୁଇଁ। ନାଇଁ ଏ, ମା ନାଇଁ ଏ, ମା ନାଇଁ ଏ, କସମ ସେ ନାଇଁ ଏ, ନାଇଁ ଏ। ମୁଇଁ ତ ଛାଡ଼ି କରି ଆସିଛେ ଆମର୍ ଘରେ। କାଲକେ ଏଟା ଠେଲା ଖୋଲୁଛନ୍ତି। ମୁଇଁ ଛାଡ଼ି କରି ଆସିଛେ, ତମେ ବମ୍ବେ ଯାହା କରୁଛ କର। ତମେ କାଣା ଭୁଲ କରିଛ ମାଫ କରମି କହ। କାଣା ଭୁଲ କରିଛେ ଯେ ମୁଇଁ ମାଫ କରମି କହ। ଛାଡ଼, ଥେଇ ଦିଅ। ମତେ ଡିସ୍କସନ୍ କରବାର ନାଇଁ, ଡିସ୍କସନ୍ କରବାର ନାଇଁ ନା, ଛାଡ଼। ଭଲ୍ ପାଉଛୁଁ ଲୁକି ଲୁକି। କପଡ଼ା ତାକେ ଜାଖି ଦେଇଥିସି ଇଛନ୍, ଆର୍ ଛନ୍କେ ସଫା କରମି। ଇଟା କିନି ମୁଇଁ ଗଲା ଦିନେ ପିନ୍ଧୁଛନ୍ ଯେ, ଆଇସ୍ ମତେ ଇଟା ସଫା ନାଇଁ କରାଯିବାର। ସତ୍ କଥା କହ। ଭଗବାନ କଥା ସାଫ କରେ। ହେଥିର୍ ଲାଗି ଇ କଲା ଜିନ୍ସ ଫିକା ଦିଶୁଛି, ହେଥିର୍ ଲାଗି ଫିକା ଦିଶୁଛି। ତ ସବୁ ଜାକି ଜୁକା କରି ମୁଇଁ ରଖିଦେଇଥିସି। ଆରୁ ଦାଏଲ୍ ଭାତ୍ ହେଲା ନା। ମୁଇଁ ନାଇଁ ଯାଏ ସିନାପାଲି। ଘିନି ଦବ ନାଇଁ ନା, ଆରୁ ମାଙ୍ଗଲା ମିଠା ମିଠା ମଜା ହେଲା ନା। ତାରପରେ କିନି, କାଣା କହୁଥିଲି, ହଁ, ମାଛ୍ ରାନ୍ଧମି। ପଲା ଜାକି ଦେସି ମୁଇଁ। କାଲି ରାନ୍ଧିଥିଲା ଜନା, ପୁରା ଛୋଟ୍ ଛୋଟ୍ ଟା ନା ବଲ, ତ ବାକି କିନି ଭଲ୍ ଲାଗୁଥିଲା। ତ ଆମେ ପୁଡ଼ାମୁ, ନାଇଁ ସିଝାଉଁ, ସିଝାଲାଟା ମତେ ଭଲ୍ ନାଇଁ ଲାଗେ। ତ ଇନ କିନି ତିନିଟା ପୁଡ଼ଉଥିଲି, ତିନିଟା ନାଇଁ, ଚାର୍ ପାଞ୍ଚଟା ଏନ୍ତା ପୁଡ଼ାନି ବଲ ତ। ତାରପରେ ଇନ ଶାଗ୍ ଆନି ଦେଇଥିଲା, ଆମ ବାପା ଶାଗ୍ ଆନି ଦେଇଥିଲା, ଦେବ୍ ବି ଶାଗ୍ ଆନିଥିଲେ। ତ ମୁଇଁ କାଣା କନି ଯେ ମୂଲା ପେଣା ଦୁଇଟା ଆରୁ ଭାଜି ପେଣା ଦୁଇଟା କରିକିନି, ଜୁଗ୍ରେ ରଖିଦେଇଥିସି, କାଲ୍କେ ନେଇକରି ଯିବା। ଆରୁ ମା'କେ ମୂଲା ପେଣା ଗୁଟେ, ଭାଜି ପେଣା ଗୁଟେ ଦେଇଦେନି, ଆରୁ ମୁଇଁ ମୂଲା ପେଣା ଗୁଟେ ଆର୍ ଭାଜି ପେଣା ଗୁଟେ ମୁଇଁ ରଖ୍ନି ବଲ ତ, ଆରୁ କାଲ୍କେ ରାନ୍ଧ୍ମି, ଆଏଜ୍ ତ ନାଇଁ ରାନ୍ଧ୍ନା, ଆଏଜ୍ ଅଲଗା ରାନ୍ଧ୍ମି କିଛି। ତ ଇନ କିନି ମାଛ୍ ମୁଇଁ ଭାଜୁଥିଲି, ମାଛ୍ ରାନ୍ଧବାର୍ ଥିଲା ମତେ, ତ ହେଥିର୍ ଲାଗି ମାଛ୍ ଭାଜୁଥିଲି। ଆରୁ ମାଛ୍କେ ଟିକେ ଭାଜି ଦେଇକରି ତାର୍ପରେ ରାନ୍ଧ୍ମି। ତ ଝାଲ୍ ଝାଲ୍ ହେଇଯାଇଥିନି, ମୋର୍ ମୁହୁଁ କେନ୍ତା ଦିଶୁଥିଲା ଦେଖ। ତାପରେ ଦାଏଲ୍ କିନି ମୁଇଁ ହେଇଯାଇଥିଲା ନା ଦାଏଲ୍ଟା, ତ ମୁଇଁ ଦାଏଲ୍କେ ଘୁଟି ପକାସି। ଇନ ଯେତେବେଲେ ରାନ୍ଧ୍ନି କିନି ମତେ ସୁବିଧା ଲାଗୁଛେ, ଆରୁ ଟିକେ ସବୁ ଜିନିଷ୍ଟା ଆସାନ୍ ଲାଗୁଛେ। ତ ଯେନ୍ ପର୍ଦା, ମାନେ ଟିକେ ଲଗେଇଦେଲେ ଭଲ୍ ଲାଗତା। ରାନ୍ଧ୍ଲା ବେଲ୍କେ କିନି ଡାଇରେକ୍ଟ ସିଧା ରନ୍ଧା ଘରକେ ଦିଶୁଛେ କି ଭାତ୍ ଭୁତା ଯଦି ବାଢ଼ଲ ବେଲ୍କେ କିନି ପର୍ଦାକେ ଟାନି ଦେଲ, ଲୋକ୍ ବାକ୍ ଆସିଥିଲେ ପର୍ଦାକେ ଟାନି ଦେବ, ରନ୍ଧା ବଢ଼ା କଲା ବେଲ୍କେ। ବେଲକେ ଭଲ୍ ଲାଗ୍ସି, ହେଥିର୍ ଲାଗି କିନି ମୁଇଁ ପର୍ଦା ବି ସିଲାମି ଆର୍ ଇଆଡ଼କେ ଇ କରିଦେମି ବୋଲଛେଁ। ତ ଇନ ତାର୍ ପରେ ମୁଇଁ ମାଛ୍ ଭାଜି ହେଇଯାଇଥିଲା, ତ ମାଛ୍‌କେ ଭାଜି କରି କାଢ଼ିଦେନି। ଆର୍ ମାଛ୍ ଝୋଲ୍ କରମି। ଆମ ବାପା କହୁଥିଲା ଯେ ସାରୁ ଭାଜିବୁ ବୋଲିକରି, ତ ମତେ ଭଲ୍ ନାଇଁ ଲାଗଲା ସାରୁ ରାନ୍ଧବାର୍ ଲାଗି। ତ ମୁଇଁ କିନି ମାଛ୍ ରାନ୍ଧିଥିଲି। ତ ମାଛ୍ ଅଛି ବେଲକେ କାଏଁ ଯେ ନାଇଁ ରାନ୍ଧିଦେମି, ଆରୁ ସାରୁ କାଏଁ ଯେ ରାନ୍ଧିଦେମି, ତ ମୁଇଁ ନାଇଁ ଖାଏଁ ବୋଲସି ସେଟା ଗୁଟେ। ମୁଇଁ ମାଛ୍ ନାଇଁ ଖାଏଁ, ମୁଇଁ ଇଟା ନାଇଁ ଖାଏଁ, ମତେ ଭଲ୍ ନାଇଁ ଲାଗବାର୍, ନାଇଁ ଜିରବାର୍ ବୋଲଛେ, ଜାନିଛ। ତାପରେ ତେଲ୍‌କେ କାଢ଼ିଦେନି, ଆରୁ ତେଲ୍‌କେ କାଢ଼ି ଦେସି, ଆର୍ ତାପରେ ରାନ୍ଧମି ଅଲ୍ପ ଟିକେ ତେଲ୍ ଦେଇକରି। ତ ଇନ ସୋର୍ଷ ବଟା ମସଲା ଥିଲା, ତ ଇଟାକେ ମୁଇଁ ଦେଇଦେଲି। ତାପରେ ଇନ ଦେଇଦେମି ହଲ୍ଦି ପାଉଡର୍ ଆରୁ ପିଆଜ୍ ମୁଇଁ ଇଟା ମାନେ ନାଇଁ କାଟିନା, ସବୁ ବାଟିଥିନି ବେଲକେ ନି କାଟ୍‌ଲି। ତ କାଲିର ଚିକେନ୍ ଟିକେ ବି ଅଛେ, ତ ହେ ଚିକେନ୍‌କେ କିଏ କିଏ ଖାଏବେ ଯେ କିଜାନି। ଦେବ୍ କିନି ମତେ ଗରମ୍ ହେଇଯାଇଛି ଆର୍ ମୋର୍ ପେଟ୍ ଗଡ଼ମଡ଼ ହେଇଯାଇଛି, ମୁଇଁ ବାସି ଖାଏମି ବେଲେ ହେଁ ବାସି ସାଙ୍ଗେ ଚିକେନ୍ ଖାଇଦେଲେ ଆର୍ ଯାଇକରି କଲେ କଲେ ଶୁଇଛନ୍ ଯେ, ଶୁଇଛନ୍ ଯେ, ଶୁଇଛନ୍ ଯେ, ମାଗୋ କୁମ୍ଭକର୍ଣ୍ଣ ନିଦ୍ ପଡ଼ିଛେ। ଲୋକେ କେନ୍ତା ଝୁମରା ଲାଗ୍ସି ଯେ ମୁଇଁ ହେଟା ବୁଝି ନାଇଁ ପାରେ। ତାର୍ ପରେ ଇନ ଭଲସେ ମସଲାକେ ଟିକେ ଭାଜିଦେଲି, କମ୍ ତେଲ୍ ଦେଇଥିନି ବଲ ତ, ଆରୁ ହେଥିର୍ ଲାଗି କଡ଼େଇରେ ଲଟକି ଯାଇଥିଲା। ତାପରେ ଟମାଟୋ ପେଷ୍ଟ କନିଆର ଦେଇଥିନି, କାରଣ ପାଚଲା ଟମାଟୋ ନାଇଁ ଥିଲା ନା, ଟିକେ ଟିକେ ପଣାଲାଟା ଥିଲା। ତ ନାଇଁ ପାଚବାର୍ ତାଲି, ଏତ୍କି ଖରା କରୁଛେ ବି ନାଇଁ ପାଚବାର୍ ତାଲି। ହେଦିନ କଚା, ପୁରା କଚା କଚାଟା ଆନିଥିଲେ ଯେ, ତ ହେଥିର୍ ଲାଗି ପେଷ୍ଟ ବନେଇଦେନି। ତାର୍ ପରେ ଇଟାକେ ମୁଇଁ ଭାଜିଦେନି, ଆରୁ ଭାଜି ଦେଇ ସାରଲା ପରେ ଇନ ପାଏନ୍ ଦେମି ଆର୍ ମସଲା, ଇ ମାଛ୍‌କେ ଦେଇଦେମି। ତ ଇନ ଦେଖନ୍, ପାଏନ୍ ଟିକେ ଦେଇଦେସି ପହେଲା, ଆରୁ ସେ ହିସାବରେ ଦେମି ବଲ ତ, ଯେନ୍ ହିସାବେ ଆମକେ ଝୋଲ୍ କରବାର୍ ଅଛେ। ତ ପତା ନାଇଁ କେନ୍ତା ବନିଥିଲା ଯେ, ବାକି ଦେବ୍ କିନି ଯେତେବେଲେ ଭାତ୍ ଖାଇଲେ ପୁରା ଚାଟି ଚାଟି ଖାଇ ଦଉଥିଲେ। ସତେ ଭଲ୍ ବନିଥିଲା କେନ୍ତା ଯେ, ମୁଇଁ ତ ମାଛ୍ ନାଇଁ ଖାଇ ବଲ ତ, ମତେ ମନ୍ ନାଇଁ ଲାଗଲା ତ ମୁଇଁ ନାଇଁ ଖାଇଲି। ତ ସବକର୍ ଲାଗି ଥିଲା, ମୋର୍ ଲାଗି ବି ରଖା ହେଇଥିଲା, ରଖିଥିଲି, ବାକି ମୁଇଁ ନାଇଁ ଖାଇଲି। ତ ଇନ ତାପରେ ଦାଏଲ୍‌କେ ପରଝି ଦେଲି, ମୋର୍ ଇଟା ବି ହେଇଗଲା ନା, ଗ୍ୟାସ୍‌କେ ଅଫ୍ କରିଦେନି। ସରିଗଲା ଆଜିର ରନ୍ଧା ବଢ଼ା। ତ ଯେତେବେଲେ ଫିର୍ କେତେବେଲକେ ଖାଏମା ଯେ କିଜାନି, ଆଜି ବହୁତ ଜଲ୍ଦି ସାରି ଦେଇଛେଁ, 10 ବଜେ ତକ୍ ମୋର୍ ରନ୍ଧା ବଢ଼ା ସବୁ ସରି ଯାଇଛେ। ମାନେ ଚା ନାସ୍ତା ବନେଇ କରି ନାଇଁ କେଁ, 10 ବଜେ ତକ୍ ମୁଇଁ ଚା ନାସ୍ତା ବନେଇ କରି ଖାଇ ନାଇଁ ପାରେ ବାକି ଦିନ। ଆଜି ଲେକିନ୍ ମୋର୍ ଭିଡ଼ିଓ ଏଡ଼ିଟ୍‌ରୁ ନେଇକରି ମୋର୍ ଘରର୍ କାମରୁ ନେଇକରି ସବୁ ମୋର୍ ସରିଗଲା। ତାପରେ ରାନ୍ଧି ସାରଲା ପରେ ଟିକେ ପୁଛିଦେଲି, ଆରୁ ବସ୍ କପଡ଼ାରେ ବୋଲ ତ ପାଏନ୍ ନେଇ କରିକିନା ବସ୍ ସୁକା ସୁକା ଏନ୍ତା ପୁଛିଦେଲି। ମତେ ଟିକେ ଭଲ୍ ନାଇଁ ଲାଗେ ଯଦି ଏନ୍ତା ଲିତା ମାନେ କି ତେଲ୍ ତୁଲା ମସଲା ମସଲି ଛିଟକି ଥିବା ବେଲେ କିନି ପୁଛି ଦେସି ମୁଇଁ ହେନ୍ତା। ଫାଇନାଲି 10 ବଜେ ତକ୍ ଆଜି ରନ୍ଧା ବଢ଼ା ସରିଗଲା, ଭାତ୍, ଦାଏଲ୍, ତାପରେ ପକୋଡ଼ି ବି ବନାନି ଆର୍ ମାଛ୍। ବହୁତ ଗରମ ବୁଆ, 10 ବଜାରୁ ଖରା ମାସ୍ ବେକ୍ ଲାଗୁଛି। ଗାଧି ପକା ମୋର୍ ସୁନ୍ଦରୀ। କାଁ ହେଲା ଯେ ଗାଧଲେ? ମୋର୍ ସୁନ୍ଦରୀ ଜହ୍ନକେ ଜର୍ ଆନୁଛେ। ମୋର୍ ସୁନ୍ଦରୀ ଜହ୍ନକେ ଜର୍ ଆନୁଛେ। ଓଏ ମା, ପାଏନ୍ ଟିକେ ଗାଧି ପକା। ହେତିର୍ ଲାଗି ତ ଗାଧଲେ ଛାଡ଼ବା। ଗାଧଲେ ବି ଛାଡ଼ସି ନା। ନି ଗାଧ, ନି ଗାଧ, ଚାଲ୍ ହେନ୍ତା ହେଲେ ଚାଲ୍, ଘରକେ ଚାଲ୍। ସୋ ସରଲା ମୋର୍ ସବୁ କବାର୍ ଆଜିର୍। ଏବେ ଜଷ୍ଟ ଖାଲି ଖାଏମା, 10:30 ବାଜିଲା। ଆମେ ନି ଖାଉଁ ବୋଲେ ତ ବାପା ଖାଏବା। ଆପଣମାନଙ୍କ ସାଇଡ୍ ଖରା କେନ୍ତା ଦଉଛେ କହେବେ ଜରୁର୍। ଆମର୍ ବାଟେ ତ ପୁରା ଖରା ମାସ୍ କିଛି ନାଇଁସେ। ହେଲେ ସେ ବାଗି କଥା ହେଇଯାଇଛେ ଜାନିଛ। ଖରା ମାସେ ବି ଖରା, ବର୍ଷା ମାସେ ବି ଖରା, ଶୀତ୍ ମାସ୍ ଆସୁଛେ ବି ଖରା। ଦଶହରା ଷ୍ଟାର୍ଟ ହଉଛେ କାଲ୍‌କେ ନୁ। ନବରାତ୍ରି କାଲ୍‌କେ ବେଲ୍ କାଢ଼ିବେ ବୋଲିଥିଲେ ଆମର ଇନ। କାଲ୍‌କେ ହଉଛେ ବୁଧବାର, ଆଜି ମଙ୍ଗଳବାର। ଇଟା ଟାଇମ୍ ହେଇଥିଲା ନା, ପତା ନାଇଁ, 1 କି 1:30 ହେଇଥିଲା ନା, ଜାନିଛ। ଆରୁ ମୁଇଁ ରାନ୍ଧି ସାରଲା ପରେ ହିଆଡ଼େ ପଟିକେ ହେନ୍ତା ଢାବି ଦେସି। ତ ଆମର୍ ଘରେ କିନି ଆମ ବାପା କିନି 10 ବଜାରୁ ଖାଏସି, ଲେକିନ୍ ଇନ କିନି କହି କହି ଖାଇ ଚାଲ୍ ଗୋ, ଖାଇ ଚାଲ୍ ଗୋ, ହଁ ଖାଏମି, ଖାଇ ଚାଲ୍ ଗୋ, ନାଇଁ ଜିରବାର୍ ଖାଏମି, ହଁ ଖାଏମି। ଇଟା ଚାଲିଥିଲା ଜାନିଛ ପୁରା। ତ ତାପରେ ମୁଇଁ ଲାଷ୍ଟକେ କିନି ଇରିଟେଟ୍ ହେଇଗନି। ଫିର୍ ବି କେତେ ଅଲ୍ପ ଟିକେ ଭାତ୍ ଖାଏଲା ଜାନିଛ। ମତେ ନାଇଁ ଜିରୁଛେ, ମାନେ ଆମେ ଏନ୍ତା କାଣା ଦେଇଦେନୁ ଯେନ୍ଟା କି ତାକର୍ ଘରେ ନାଇଁ ଖାଏବାର୍ ଯେ ନାଇଁ ଜିରଲା କହ। ମୁଇଁ ତ ଜନା ବି କାଲି ନାଇଁ କରି, ବସ୍ ଖାଲି ମୁଗଫୁଲି ଦୁରା ଖାଇଥିଲା, ହେତ୍କି ମୁଗଫୁଲି ମୋର୍ ବାପାକେ ନେଇକା ମାନେ ତାର୍ ଦାନ୍ତେ ବି ନାଇଁ ବାଜି ଜାନିଛ। ଫିର୍ ବି ନାଇଁ ଖାଏଁ ତାଲ୍, ନାଇଁ ଖାଏଁ ତାଲ୍, ନାଇଁ ଜିରବାର୍, ନାଇଁ ଜିରବାର୍, ନାଇଁ ଜିରବାର୍ କରୁଥିଲା। ତାପରେ ଏଇଟା ମୁଇଁ କାଢ଼ିଦେନି, ଆରୁ ଦେବକେ ବି ଭାତ୍ ଦେଇଦେନି ବଲ ତ, ଆରୁ ଆମ ବାପାକେ ବି ଦେଇଦେନି। ଆରୁ ମୁଇଁ ତ ନାଇଁ ଖାଇଲି ନା, ବସ୍, ମତେ ମନ୍ ହିଁ ନାଇଁ ଲାଗଲା ଆଜ୍ କେଁ ଯେ ମାଛ୍ ଖାଇବାର୍ ଲାଗି ମତେ ମନ୍ ହିଁ ନାଇଁ ଲାଗଲା। ମାଛ୍କେ ଦେଖଲେ ଏଖା ମତେ କେନ୍ତା ଗୁଟେ ଲାଗଲା। ଫେର୍ ଭାତ୍କେ ରଖିଦେବା ହେଲା, ଜାନିଛ, ହେତ୍କି ଟିକେ ଭାତ୍ ଦେଇଥିନି, ଫେର୍ ଭାତ୍କେ ରଖିଦେନି। ଆର୍ କେନ୍ତା ନାଇଁ ଖାଏବାର୍ ଯେ କେଜାନି, ଆମର୍ ଘରକେ ଆସ୍ଲା କେନ୍ତା କାଣା ହେଇଗଲା ରେ, ନାଇଁ ଖାଏବାର୍ ବାଗି ଲାଗେ ମତେ। ତ ରହେସି ମୁଇଁ।